ହ୍ୟାଲୋ, ତ ଆଜି ପନିର ବନାମା। ମତେ ବହୁତ ଦିନ ମନ ଲାଗୁଥିଲା, ବଟ୍ ଆଜି ଆନଲି ଗୁରୁବାର ସ୍ପେଶାଲ। ତ ଫାର୍ଷ୍ଟ ଆଲୁ ଫ୍ରାଏ କରିଦେଲି। ଆଉ ଆକ୍ଚୁଆଲି ଏଇ 2-3 ଦିନ ହେଲା ଆମେ ବହୁତେ ରାବିଡ଼ି ଖାଉଛେ, ସବୁ ଦୋକାନ ଅଲଗା ଅଲଗା। ତ ଗରମ ପାଣି ବି କରିଛେ, ସବୁ କାଟି କୁଟାକି ରେଡ଼ି କରିଛେ। ଆଲୁକେ ବାହାର କରିଦେଲି। ଫିର୍ ଏବେ ପୋଟଲ ସେଟାକେ ଭଲସେ ପୁରା ଫ୍ରାଏ କରିଦେଲି। ତାପରେ ଗୋଟେ ମାୟା, ସେଟା ଗୋଟେ ଆଣ୍ଟିଙ୍କର ଏମିତି ପାଖ ହୁଏ, ସେଟା ଖାଇଲି ଆଉ ମଟରକେ ସେଇ ତେଲରେ ଦେଇଦେଲି, ବହୁତ ଟିକେ ଫୁଟିଲା। ତାପରେ ହେଇଗଲା ରେଡ଼ି। ତାପରେ ମୁଁ ସେଟା ପନିରକେ ମାନେ ଯେନ୍ ପେଷ୍ଟ କରିଥିଲି ସେଟାକେ ଛାଡ଼ିଦେଲି। ଆକ୍ଚୁଆଲି ଡରୁଥିଲି ବହୁତ ତେଜ ହେଇଯିବା ବୋଲି। ତ ସେଟା ଯେତେବେଲେ ହେଇଗଲା ଭଲସେ, ମାନେ ଟିକେ ତେଲ ଛାଡ଼ିଦେଲା, ଟିକେ ଗୋଲ୍ଡେନ୍ ବ୍ରାଉନ୍ ହେଲା, ସେଟାକେ ମୁଁ କାଢ଼ିଦେଲି ଆଉ ପିଆଜ ଦେଲି। ପିଆଜ ଭଲସେ ଭାଜଲି, ଭାଜଲି, ଭାଜଲି। ତାପରେ ମୁଁ ଯେନ୍ଟାକି ଆମର ହଳଦୀ, ଫୁଡ୍ କଲର୍ ଦେଇଛେଁ, ଯେନ୍ଟାକି ଅପସନାଲ୍, ତମେ ଦିଅ ନାଇଁ ଦିଅ, ସେଟା ତୁମର ଇଚ୍ଛା। ମୁଇଁ ଆକ୍ଚୁଆଲି ୟେଲୋ କଲର୍, ମୋର୍ ମା'କେ ହ୍ୱାଇଟ୍ ହେଲେ କେନ୍ସି ଜିନିଷ୍ ଖାଇବାର୍ ଲାଗି ଭଲ୍ ନାଇଁ ଲାଗ୍ସି। ତ ଗୋଟା ମସଲା ଏଇଟା ଯେନ୍ଟାକି ଧନିଆ, ଜିରା, ମିର୍ଚା, ରସୁନ୍, ଏସବୁ ଦେଇକିନା ଭଲସେ ତାକେ କଷଲି ମସଲାକେ। ତାପରେ ଜଷ୍ଟ ଟିକେ ଟିକେ ଗଲା ଆଉ ଗୁଣ୍ଡ ମିର୍ଚା ଟିକେ ଦେମି, କଲର୍ ଭଲ୍ ଆସ୍ବା ବୋଲିକିନା। ତାପରେ ଭଲସେ ଭାଜଲି, ଭାଜଲି ଆଉ ଯେତେବେଲେ ତେଲ୍ ଛାଡ଼ିଦେଲା ମସଲା, ସେନେ ଟମାଟର ମାନେ ପେଷ୍ଟ କରିଦେଇଥିଲି, ସେ ପେଷ୍ଟକେ ଦେଲି, ଭଲସେ ଭାଜଲି। ଟିକେ ଡେରି ଗଲା, ଏଇଟା ବି ସେମିତି ତେଲ୍ ଛାଡ଼ିଲା କି ମୁଇଁ ପନିର, ଯେନ୍ ମଟର, ମାନେ ମିକ୍ସ ଭେଜିଟେବଲ୍ ଯେତେ ଥିଲା, ସବୁ ଦେଇଦେଲି ସେଥିରେ। ଭଲସେ ଘାଟି ଘୁଟା ସାରିଲି ପୁରା ମସ୍ତ। ତାପରେ ମୁଇଁ ଗରମ ପାଣି ଯେନ୍ କରିଥିଲି, ସେଇଟା ଏଇ ପନିରରେ ମାନେ ଦେଇଦେଲି। ଗରମ ପାଣି ଦେଲେ କାଣା କି ଜଲ୍ଦି ହେସି, ମତେ ତ ଭଲ୍ ଲାଗ୍ସି ଗରମ ପାଣି ଦେଲେ, ତ ନରମ ବି ହେସି ପନିର। ତମର ଇଚ୍ଛା, ତମେ ଥଣ୍ଡା ପାଣି ଦିଅ କି ଗରମ ପାଣି। ଏଇଟା ଫୁଟୁଛେ, ମୁଇଁ ଚାଲଲି।